ନମସ୍କାର ଦର୍ଶକ ବନ୍ଧୁ, ଆପଣମାନଙ୍କୁ ଲଟକନା ଟିଭିର ନୂଆ ଏପିସୋଡ଼ରେ ଫେର୍ ଥରେ ସ୍ୱାଗତ। ତ ଦର୍ଶକ ବନ୍ଧୁ, ଆଜି ଜାନମା ଚୁନି ବଗର୍ତ୍ତିର କିଛିଟା ଅପଡେଟ୍, ଯେନ୍ଥିରେ ରହିଛେ ତାକର୍ ଅପକମିଂ ଭିଡ଼ିଓ ସଙ୍ଗ୍ ଯେନ୍ଟା ଆସବାର୍କେ ଯାଉଛେ, ତାର୍ ବାବଦେ କିଛି ଜାନମା। ତ ଦର୍ଶକ ବନ୍ଧୁ, ପହେଲା ଦେଖିନେମା ଟିକେ ତାକର୍ ଭିଡ଼ିଓ କ୍ଲିପ୍। ତ ଇଟା ଥିଲା ଛୋଟିଆ ଗୁଟେ କ୍ଲିପ୍। ତ ଦର୍ଶକ ବନ୍ଧୁ, ଇ ଭିଡ଼ିଓ ସଙ୍ଗଟା ସବୁ ଅଲରେଡ଼ି ରେକର୍ଡ଼ିଂ ସରିଗଲାନ, ସୁଟିଂ ଅଲରେଡ଼ି ସରିଗଲାନ। ତ ଦର୍ଶକ ବନ୍ଧୁ, ଇ ଭିଡ଼ିଓଟା ଯେନ୍ଥିର ଟାଇଟେଲ୍ ରହିଛେ ହେ ଯମରଜା ମତେ ନେଇ ଯାନ। ତ ଇ ଗୀତଟା ବହୁତ ଜଲ୍ଦି ଯେନ୍ଟାକି ଚୁନି ବଗର୍ତ୍ତି ଅଫିସିଆଲ୍ ଚ୍ୟାନେଲ୍ରେ, ଯେନ୍ଟାକି ଚୁନି ବଗର୍ତ୍ତିର ନିଜର ଚ୍ୟାନେଲ୍, ସେ ଚ୍ୟାନେଲ୍ରେ ରିଲିଜ୍ ହେବାର୍କେ ଯାଉଛେ। ତ ଦର୍ଶକ ବନ୍ଧୁ, ଗୀତଟା ବହୁତ ବଢ଼ିଆ ଲାଗୁଛେ। ନିଜେ କଣ୍ଠଦାନ କରିଛନ୍ ଚୁନି ବଗର୍ତ୍ତି ଆର୍ ନିଜେ ଆକ୍ଟିଂ ବି କରିଛନ୍, ଅଭିନୟ ବି କରିଛନ୍। ତ ଦର୍ଶକମାନଙ୍କୁ ବହୁତ ବଢ଼ିଆ ଲାଗ୍ବା ବୋଲିକିରି ଆମର ଆଶା। ତ ଦର୍ଶକ ବନ୍ଧୁ, ଯେନ୍ମାନେ ବି ଇ ଗୀତ୍କେ ଦେଖବାର୍ ଲାଗି ଚାହୁଁଛନ୍, ନିଶ୍ଚିତ ଭାବେ ଚୁନି ବଗର୍ତ୍ତି ଚ୍ୟାନେଲ୍କେ ଯାଉନ୍, ସବସ୍କ୍ରାଇବ୍ କରିକି ରଖିଥଉନ୍। ଚୁନି ବଗର୍ତ୍ତି ଅଫିସିଆଲ୍ରେ ଖୁବ୍ ଶୀଘ୍ର ଆସୁଛେ। ତ ଦର୍ଶକ ବନ୍ଧୁ, ଚୁନି ବଗର୍ତ୍ତିଙ୍କର ଇ ଗୀତ୍ଟା କେନ୍ତା ଲାଗ୍ବା, ନିଶ୍ଚିତ ଭାବେ କମେଣ୍ଟ ମାଧ୍ୟମରେ ଜଣାବେ। ତ ଦର୍ଶକ ବନ୍ଧୁ, ଆଗକେ ଆମେ ଶୁନମା ଚୁନି ବଗର୍ତ୍ତିର ଆଉ ଗୁଟେ ଛୋଟିଆ କ୍ଲିପ୍। ତ ଇଟା ଥିଲା ଯେନ୍ଟାକି ହେ ଯମରଜା ମତେ ନେଇ ଯାନ, ଲଭ୍ ସଙ୍ଗ୍, ଧୋକା ସଙ୍ଗ୍। ଇ ଗୀତଟା ବହୁତ ବଢ଼ିଆ ଲାଗିଛେ। ଯେନ୍ ଭାଇମାନେ ବି ଲଭ୍ କରିକିରି ଧୋକା ଖାଇଛନ୍, ମାନେ ଝିଅ ପିଲାମାନେ ଲଭ୍ କରିକିରି ଧୋକା ଖାଇଛନ୍, ସେମାନଙ୍କର୍ ଲାଗି ଖାସ୍ କରି ଇ ଗୀତ୍। ସେମାନେ କହୁଛନ୍, ହେ ଯମରଜା ମତେ ନେଇ ଯାନ। ଇ ବିଷୟକେ ନେଇକିରି, ଇ ଟପିକ୍କେ ନେଇକିରି ଇ ଗୀତ୍ ଆସୁଛେ ଚୁନି ବଗର୍ତ୍ତି ଅଫିସିଆଲ୍ ଚ୍ୟାନେଲ୍ରେ। ଯେନ୍ମାନେ ଦେଖବେ, ନିଶ୍ଚିତ ଭାବେ ଅପେକ୍ଷାରେ ରହୁନ୍। ତ ଆମର୍ ନୂଆ ଭିଡ଼ିଓ ନେଇକିରି ଫେର୍ ମୁଇଁ ହାଜର ହେମି। ସେତେବେଲେ ତକ୍ ଯାଏ।